Hello friends, welcome back to our channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ନେହା ଆପଣମାନକେ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍କେ। ଯଦି ଆପଣମାନକେ ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଟିକେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରିକି ନିଶ୍ଚୟ ବତାବେ ଆପଣମାନକେ ଆମର୍ ଭିଡ଼ିଓ କେନ୍ତା ଲାଗ୍ସି ଯେ। ତ ଆଉ ଚ୍ୟାନେଲ୍କେ ଟିକେ ଯାଉନ୍ ଆର୍ ସବସ୍କ୍ରାଇବ୍ କରୁନ୍, ଆପଣମାନେ ସପୋର୍ଟ କରୁନ୍ ଏନ୍ତା ଟିକେ ଟିକେ। ଆଉ ଆଜି କାହିଁ ଯାଉଛୁଁ କାଣା ଯେ ଆପେ କହେମି। ଆଉ ତ କାହିଁ ଯାଉଛୁଁ କାଣା ଯେ ଆପଣମାନକେ ଆଗକେ ଆଗକେ ଭିଡ଼ିଓରେ ମୁଇଁ କହୁଛେଁ। ଯଦି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦଉନ୍, ବହୁତ ସାରା ଲାଇକ୍ କରୁନ୍, ବହୁତ ସାରା କମେଣ୍ଟ କରୁନ୍। ଆଜି ହଉଛେ ମୋର୍ ନନ୍ଦର ଏଙ୍ଗେଜମେଣ୍ଟ, ଆଉ ମୁଇଁ ରେଡ଼ି ନି ହେବାର୍ ତେଲ୍, ରେଡ଼ି ହେମି ଏବେକା, ଆଉ ସେନ୍କେ ଯିମୁ, ଆଉ ଯେନ୍ ଏଙ୍ଗେଜମେଣ୍ଟ କରୁଛନ୍ ସେନ୍କେ ଯିମୁ, ଆଉ ଆପଣମାନକେ ମୁଇଁ ସବୁ ଦେଖାମି କେନ୍ତା କାଣା କଲୁଁ କାଣା ନାଇଁ ଯେ। ତ ଚାଲୁନ୍ ଯିମା ଆଉ ଦେଖାମି। ତ ଏଇଟା ଦେଖୁନ୍, ମୁଇଁ ଆସ୍ଲା ପରେ ଇଟା ସବୁ ରେଡ଼ି ରୁଡ଼ା କରିଦେଇଥିଲି ନ। ଯେନ୍ ମାନେ ଯେନ୍ ଆଏସନ୍ ନା ପିଲା ଯେନ୍ ଘରର୍ ଆଡ଼ୁ, ସେମାନଙ୍କୁ ଇଟା ବନ୍ଦାପନା କରାହେସି ବେଲେ ଗୋଡ଼ ଗୁଡ଼ା ସବୁ ଧୁଆ ହେସି, ତାପରେ ଭିତରକେ ଆନା ହେସି। ତ ଇଟା ସମସ୍ତେ ଆସି ଯାଇଥିଲେ ନ, ଯେନ୍ ପିଲା ଘର୍ ଆଡ଼ୁ ଯେନ୍ ଲୋକମାନେ ସମସ୍ତେ ଆସି ଯାଇଥିଲେ ନ। ତ ଇଟା ସବୁ ସମସ୍ତଙ୍କୁ ଇଟା ବନ୍ଦାପନା କରାହଉଛେ ବେଲେ ଗୋଡ଼ ଧୁଆ ହଉଛେ, ଆଉ ସିନ୍ଦୁର ଚନ୍ଦନ ଲଗେଇକରି ତାପରେ ଘରକେ ଅନା ହେବା। ଆଉ ଏଇଟା ଯେତେ ସାମାନ ପତର ଆଣିଥିଲେ ଆପଣମାନେ ଦେଖିପାରୁଥିବେ, ଆଉ ବହୁତଟେ ଆସିଥିଲେ, ଭଲ୍ ଲାଗଲା। ତ ଆପଣମାନେ ଆଗକେ ଆଗକେ ଚାଲୁନ୍, ଆପଣମାନକେ ମୁଇଁ ଦେଖଉଛେଁ। ଆଉ ଏଇଟା ସମସ୍ତଙ୍କର ଗୋଡ଼ ଧୁଆ ହଉଥିଲା। ତାପରେ ଲେଡ଼ିଜ୍ ମାନେ ବି ଯେତେ ଆସିଥିଲେ, ମା ମାନେ, ଖୁଡ଼ି ମାନେ, ବଡ଼ମା ମାନେ ସଭେ ମିଶିକରି ତାଙ୍କର ଗୋଡ଼ ମାନେ ଧୁଇଲେ। ଆଉ ମୁଇଁ ବି, ମତେ ବି ଇନ ଚାଉଲ୍ ଚୁଲା ଟିକେ ଝିଟି ଦି, ଯେନ୍ ସାମାନ ଆଣିଥିଲେ ସେମାନେ ଇନ ଝିଟି ଦି ବୋଲିକରି କହେଲାକେ ମୁଇଁ ବି ଝିଟି ଦେଇଥିଲି। ଆଉ ଏଇଟା ଦେଖୁନ୍, ଯେନ୍ ମାନେ ଆସିଥିଲେ ସେମାନଙ୍କର ଗୋଡ଼ ମାନେ ଏଇଟା ଧୁଆ ଧୁଇ କରୁଛନ୍। ଆଉ ମୁଇଁ ବି ଏଇଟା ଯାଇଥିଲି ସେନ୍କେ। ଆଉ ମତେ ଏତେ ଆଇଡ଼ିଆ ନି ନ ଇ ବିଷୟରେ କେନ୍ତା କାଣା କରସନ୍। ତ ମତେ ଇନ କହେଲେ ଚାଉଲ୍ ଟିକେ ସବୁଆଡ଼େ ଝିଟି ଦିଅ ସମସ୍ତେ ବୋଲିକରି, ତ ମୁଇଁ ବି ଗଲି ଆଉ ଇନ ମୁଇଁ ଚାଉଲ୍ ଟିକେ ସବୁଆଡ଼େ ଝିଟି ଦେଲି। ଆଉ ଇଟା ସବୁ ସାମାନକେ ଭିତରକେ ଆନି ଆସ୍ମେ ସମସ୍ତେ ମିଶିକରି। ତ ଦେଖିପାରୁଥିବେ ଆପଣମାନେ, ଇଟା ସାମାନ ପତର ଯେତେ ବି ଆନିଥିଲେ ଭିତରକେ ନଉଛନ୍। ଆଉ ଇଟା ଦେଖୁନ୍, ମୋର୍ ନନ୍ଦ ଘର୍, ଆଉ ଇଟା ମୋର୍ କାକା ଶ୍ୱଶୁର ଘର୍, ମଝିଆ କାକା ଶ୍ୱଶୁର ହେବେ। ଆଉ ଇଟା ଦେଖୁନ୍, ଯେନ୍ ମାନକର୍ ଏଙ୍ଗେଜମେଣ୍ଟ ହଉଛେ, ଇଟା ସେମାନେ। ଆଉ ଗୋଟେ କଥା, ଯେତେବେଲେ ନିଜର୍ ବାପା ନି ଥିବେ ଆର୍ ଇ କାର୍ଯ୍ୟମାନେ ହେବା ନା, ବହୁତ କଷ୍ଟ ଲାଗ୍ସି ଗୁଟେ ଟୁକେଲ୍କେ ଯେ ନିଜର୍ ମ୍ୟାରେଜ୍ରେ ନିଜର୍ ବାପା ନି ଥିବେ। ଆଉ ସେ ଜିନିଷ୍ଟା ନା ଗୁଟେ ଟୁକେଲ୍ ହିଁ ଫିଲ୍ କରିପାରବା ଆଉ ରିଲେଟ୍ କରିପାରବା। ଆପଣମାନେ ଯେନ୍ମାନେ ନିଜର୍ ବାପାକେ ହରେଇଛନ୍, ସେମାନେ ହିଁ ରିଲେଟ୍ କରିପାରବେ। ଏକ୍ଚୁଆଲି ବହୁତ କଷ୍ଟ ଲାଗ୍ସି ଯେତେବେଲେ ନିଜର୍ ବାପା ନି ଥିବେ ଆର୍ ନିଜେ ମ୍ୟାରେଜ୍ କରୁଥିବ। ସେ କମି ନା କିଏ ମେହସୁସ୍ କରି ନି ପାରେ, ଯିଏ ହରେଇଛେ ସେ ହିଁ ମେହସୁସ୍ କରିପାରବା। ତ ଛାଡ଼ୁନ୍, ଇ ଭିତରେ ହେନ୍ତା କଥାମାନେ ନାଇଁ ହଉ। ବହୁତ ଭଲ୍ ଦିନଟେ ଥିଲା ତାକର୍ ଲାଗି। ଆଉ ଭଗବାନ କରୁନ୍ ସେମାନେ ବି ନା ବହୁତ ଖୁସ୍ରେ ରହୁନ୍, ତାଙ୍କର୍ ଫ୍ୟାମିଲିକେ ନେଇକରି। ତାଙ୍କର୍ ମ୍ୟାରେଜ୍ ଯେତେବେଲେ ହେବା, ସେ ତାଙ୍କର୍ ଫ୍ୟାମିଲିକେ, ନୂଆ ଫ୍ୟାମିଲିକେ ନେଇକରି ବହୁତ ଭଲ୍ସେ ରହୁନ୍, ବହୁତ ଖୁସ୍ରେ ରହୁନ୍। କରି ବେଶୀ ଦିନ ନାଇଁ ହେବାର୍, ବର୍ଷେ ହଉଛେ, ଆଉ ବେଲେ ବହୁତ ସଡନ୍ଲି ତାଙ୍କେ ଖରାପ ହେଇଗଲେ। ତ ସେଥିର୍ଲାଗି ବେଶୀ ଖରାପ ଲାଗ୍ସି। ଏଜ୍ ବି ନାଇଁ ହେଇଥି ଆଉ ଏତେ ଜଲ୍ଦି ଏକ୍ସପାୟାର କରିଗଲେ, ବହୁତ ଖରାପ ଲାଗ୍ସି ଭାବଲେ। ତ ପୂଜା ପୂଜି କଲେ, ଯେନ୍ ସାମାନ ମାନେ ଆନିଥିଲେ ପିନ୍ଧାବାର୍ ଲାଗି, ସେଟା ମାନେ ଆନଲେ ଆଉ ଇଟା ସବୁ ପିନ୍ଧାପୁନ୍ଧି କରୁଛନ୍। ଯେନ୍ ଯେନ୍ଟା ଆନିଥିଲେ ସବୁ ପିନ୍ଧାପୁନ୍ଧି କରି କରି ତାପରେ ଯେନ ପୂଜା କରସନ୍ ସେନ୍କେ ଯାଏସନ୍। ଆଉ ଆପଣମାନଙ୍କର ଆଡ଼େ କେନ୍ତା କରସନ୍ ଯେ କମେଣ୍ଟ କରି ନିଶ୍ଚୟ ବତାବେ। ଯେନ୍ ଯେନ୍ଟା ମାନେ ହଉଥିଲା ସେଟା ମାନେ ପିନ୍ଧିଲେ, ଆଉ ଯେନ୍ଟା ମାନେ ନାଇଁ ହେଲା, କାନଟା ନାଇଁ ପଶଲା, ତ ସେ କାନଟାକୁ ନେଟେ ନାଇଁ ପିନ୍ଧି। ତ ଯେନ୍ ଯେନ୍ଟା ହେବାର୍ କଥା ସେଟା ପିନ୍ଧିଲେ। ଆଉ ତାର୍ପରେ ଯିବେ ଉପରକେ, ଯେନ ପୂଜାପୂଜି କରୁଛନ୍ ସେନ୍କେ। ତ ବହୁତ ଭଲ୍ ଲାଗଲା। ବାକି ସମସ୍ତଙ୍କର୍ ଭିତରେ ଗୁଟେ ଜଣ ନାଇଁ ଥି, ତ ତାଙ୍କର୍ କମି ଏକ୍ଚୁଆଲି ମେହସୁସ୍ ବହୁତ ହଉଥିଲା ଯେ ଇ ଟାଇମ୍ରେ ଥିତେ ଆଉ ଇ ଟାଇମ୍ରେ ଟିକେ ହେଲେ ଦେଖି ପାରିଥିତେ, ଏନ୍ତା ଫିଲ୍ ହଉଥିଲା। ଏକ୍ଚୁଆଲି ଯାହାକେ ବି ଫିଲ୍ ହେବା। ତ ଆମକେ ମାନକେ ଏନ୍ତା ଲାଗୁଛେ ବୋଲେ ସେମାନକେ କେନ୍ତା ନି ଲାଗୁଥିବା। ଆପଣମାନକେ ଭିଡ଼ିଓ କେନ୍ତା ଲାଗୁଛେ ଯେ ଟିକେ ଟିକେ କମେଣ୍ଟ କରୁନ୍, ଲାଇକ୍ କରୁନ୍, ବହୁତ ସାରା ସବସ୍କ୍ରାଇବ୍ ବି କରୁନ୍। ଟିକେ ସାଇଡ୍। ମାମୁଁ ହେଇଯାବ ନା। ଟିକେ ସାଇଡ୍ ହ ତ ଦୀପା। ସମଧି ବଜାବେ ଜି। ସମଧି ଡାକୁଛି। ଏ ସମଧି ବଜାବେ କେନ? ଦେଖୁଛୁ ତ? ଭାଇ। ପହଲା ତମେ କହିଦିଅ। ଦୁଇ ଆଡ଼ୁ ଏନ୍ତା ପଡ଼ୁ। ଦେଖୁନ୍ ଟିକେ, ଇଆଡ଼େ ସିଆଡ଼େ ଦେଖୁନ୍, ଫଟୋ ଘିଚମା ଟିକେ। ଇଆଡ଼େ ଟିକେ ଦେଖୁନ୍। ଇଟା ସରଲା, ତାପରେ ମିଠା ମୁଠି ଯେନ୍ ଆନିଥିଲେ ମୁଇଁ ଇନ ଟିକେ ଭିଡ଼ିଓ କରି ପକାଲି। ଆଉ ତାପରେ ଚାଲୁନ୍ ଯିମା ଖାନା ଖାଇବାର୍ ଲାଗି, ଭୋକ୍ ତ ବହୁତ କଲାନ। ଏଇଟା ସବୁ ମଟନ୍ ଫଟନ୍ ସବୁ ବଢ଼ିଆ ବଢ଼ିଆ ଜିନିଷ୍ ମାନେ ହେଇଥିଲା। ତାପରେ ସନ୍ଧ୍ୟାରେ ସମସ୍ତେ ପଲେଇଗଲେ। ତାପରେ ଇଟା ଆମେ ତାପରେ ତାଙ୍କୁ କହେଲୁ ଯେ ତମର୍ ଏଙ୍ଗେଜମେଣ୍ଟରେ କାଣା ଟର୍ଲିରେ ଆସିଛେ ଆଉ ଟିକେ ଫାଡ଼, ଆମେ ଦେଖମୁ ବୋଲିକରି। ଇଟା ଏକା ମଜା ଲାଗ୍ସି, ଇଟା ସମସ୍ତେ ଚାହେଁସନ୍ ଯେ ଆମେ ଦେଖମୁ ଟର୍ଲିରେ କାଣା କାଣା ଆନିଛନ୍ ବୋଲିକରି। ତ ଆମେ ବି ତାଙ୍କୁ କହେଲୁ ଯେ ଚାଲ ଟିକେ ଫାଡ଼ ବୋଲିକରି। ତାଙ୍କର୍ କାମ୍ ଫ୍ରି ହେଲା, ତାପରେ ସେମାନେ ବସିକରି ଇଟା ସବୁ ଦେଖୁଛୁଁ। ଆମେ ସମସ୍ତେ ଇନ ବସିଥିଲୁ, ମୁଇଁ ଭିଡ଼ିଓ ନାଇଁ କରି ସେମାନଙ୍କରଟା। ତ ସମସ୍ତେ କି କେନ୍ତା ଦିଶୁଛୁଁ, ନାଇଁ କର୍, ନାଇଁ କର୍ ବୋଇଲେ, ତ ସେଥିର୍ଲାଗି ନାଇଁ କରି। ଲାଷ୍ଟରେ ରାତି ହେଇଗଲା, ଏଇଟା 7, 7:30 ବଜେ ଏଇଟା ଆମେ ସବୁ ଦେଖୁଛୁଁ। ଇଟା ଏକା ବଢ଼ିଆ ଲାଗ୍ସି ଆକ୍ଚୁଆଲିରେ, କାଣା ଦେଇଛନ୍, କାଣା ନେଇ, ବହୁତ ଭଲ୍ ଲାଗ୍ସି। ତ ଏଇଟା ଦେଖି ଦୁଖା ସାରଲା ପରେ ତାରପରେ ଆମେ କଥାବାର୍ତ୍ତା ଟିକେ ହେଲୁ, ଆଉ ତାପରେ ସରଲା। ତ ଭଲ୍ ଲାଗଲା ଏଙ୍ଗେଜମେଣ୍ଟ, ବହୁତ ଜିନିଷ୍ ବି ଭଲ୍ ହେଇଥିଲା। ଆଉ ଏଇଟା ସାମାନ ମାନେ ସବୁ ଦେଇଛନ୍ ତାଙ୍କର୍ ଆଡ଼ୁ। ତ ଆପଣମାନକେ ଟିକେ ଦେଖେଇଦେଲି ମୁଇଁ, ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରି ନିଶ୍ଚୟ ବତାବେ। ନେକ୍ସଟ ଭିଡ଼ିଓ ବହୁତ ଜଲ୍ଦି ଆଏବା, ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଆଜି ଲାଗି ଏତ୍କି ଏକା, ବାଏ ବାଏ।